ନି କରବା। କାଣା ଚଏସ୍ କଲ ହେଲେ ବିହୁ? କେତେ ନମ୍ବର ଚଏସ୍? Friend, most welcome to my new vlog. ଜୟ ମା ସମଲେଇ। ତ ଆଜି ଭିଡ଼ିଓ ଅପଲୋଡ଼ କରବାର୍ ଲାଗି ମୁଇଁ ଯାଉଛେଁ, ବହୁତ ଦିନ ବାଦ ଭିଡ଼ିଓ ଅପଲୋଡ଼ କରବାର୍ ଲାଗି ଯାଉଛେଁ। ତ ମୁଇଁ ଇହାଦେ ଘରୁ ବାହାରଲି, ଆଉ ଆମେ ଯାଉଛୁଁ ଗୁଟେ ଜାଗାକେ। ମୋର୍ ସାଙ୍ଗେ ଯାଉଛନ୍ ଆମର୍ ମ୍ୟାଡ଼ାମ୍। ଆଉ ଦେଖୁନ୍ ଟିକେ, ତାହାକୁ ଦେଖିଦଉ। ଓ, ବୋଲେ ଯିମା? ହଁ। ଯିମା, ଫୁଲ୍ ଏନ୍ଜୟ। କେନ୍ ଯାଉଛୁ କହିଦିଅ। ବଲାଙ୍ଗୀର। ତ ଆମେ ଫାଇନାଲି ବଲାଙ୍ଗୀର ଯାଉଛୁ, ବୋଲେ ହସ୍ପିଟାଲ ଯାଉଛୁ ବୋଲେ ତ। ବହୁତ ଦିନ ବାଦ ଭିଡ଼ିଓଟା ଅପଲୋଡ଼ କରବାର୍ ଲାଗି ମୁଇଁ ଯାଉଛେଁ। 2-3 ମାସ ହେଲାନ ଚ୍ୟାନେଲଟା ଖୋଲି ଦେଇଥିଲି, ବୋଲେ ଆପଣମାନେ ତ ନି ଦେଖବାର୍ ବୋଲେ ହେନ୍ତେ ଇଚ୍ଛା ନି ଲାଗୁଥି। ବୋଲେ ଆମର୍ ଚ୍ୟାନେଲ୍କେ ଦେଖବେ ତ ବନାବାର୍ ଲାଗି ବି ଇଚ୍ଛା ଲାଗ୍ବା। ତ ଆମେ ଇହାଦେ ଘରୁ ବାହାରଲୁ, ଦେଖୁଁ ଆଗକେ କାଣା ହଉଛି ଯେ, ଆଉ ଦେଖାମୁ ଆପଣଙ୍କୁ। ତ ହାଇ ଫ୍ରେଣ୍ଡ, ତ ପଲେଇ ଆସ୍ଲୁ ଆମେ ହସ୍ପିଟାଲ। ତ ଫାଇନାଲି ବଲାଙ୍ଗୀର ପହଞ୍ଚି ଗଲୁନ ହସ୍ପିଟାଲ। ଆର୍ ହସ୍ପିଟାଲ ନ ମୁଇଁ ନମ୍ବର କରିଦେଲି। ଆଉ ଦେଖୁନ୍, ଆଉ ନମ୍ବର କରିଦେଇଛେଁ ପିସି ଦାସ ସ୍ତ୍ରୀ ବିଶେଷଜ୍ଞ। ଆର୍ ଆମେ ଚାଲଲୁ। ତ ଆଜ୍ଞା ଇହାଦେ କହିଲେ ଯେ 11:30ରେ ଆସ୍ବେ, ଆରୁ 11:30କେ ଦେଖବେ କହିଲେ। ବୋଲେ ଖରା ତ ବହୁତ ହଉଛେ, ବୋଲେ ଚାଲୁନ୍ ଆମେ ଇହାଦେ ଯିମା ବୁଲି ବୁଲା। ଆଉ ଆପଣଙ୍କୁ ଦେଖ, ଚାଲ ଦେଖୁଁ ଆମେ ଇହାଦେ ଯିମୁ ବିଶାଲ ସପିଂ ମଲ୍। ତ ଇହାଦେ 7:30 ହେଲାନ ବି ନାଇଁ ଖୁଲବାର୍ ଦେ। ତ ଇହାଦେ ଖୁଲା ଖୁଲି କରୁଛନ୍। ଆଉ ୟା ସାମାନ ଆସିଛେ, ତ ଦେଖୁନ୍ ବିଶାଲ ସପିଂ ମଲ୍। ଓ, ଇହୋ, ତ ତାମାନେ ସପିଂ କରବାର୍ ଲାଗି ଯେନ୍ତା ହେଲେନ ଯେ କହେଲେ ନାଇଁ ନ ସରେ। ପୁରା କାଣା କାଣା ନେବେ ଯେ? ହେଁ? କାଣା କାଣା ନେବ? ତ ୱେଟିଂରେ ଅଛନ୍, ସପିଂ ନାଇଁ ଖୁଲବାର୍ ଦେଲା, ୱେଟିଂରେ ଅଛନ୍। ଦେଖୁ, ଦେଖି ପାରୁଥିବେ ବହୁତ ଖରା ବି ଲାଗଲାନ ନା। ଖରା ବି ହଉଛେ ନା। ଏତେ ଖରା ଦିନ ବି ଆଜ୍ଞା କହୁଛନ୍ ଯେ ଡକ୍ଟର ଆସ୍ବେ 11, 11:30ରେ। ବୋଇଲେ ଆମେ ନମ୍ବର କରିଦେଇଛୁଁ, ଆଉ ନମ୍ବରଟା ପେଇଯାଇଛେଁ ମୁଇଁ 10 ନମ୍ବର। ମତେ 1-2 ବାଜିବା ବାଗିର୍ ଲାଗୁଛେ, ନାଇଁ କେଁ? 1-2 ବାଜିବା ନାଇଁ? ଏତେ ଖରା ବୋଇଲେ ବହୁତ ଖରା। କେନା କର୍ମା? ଏ ଭଗବାନ। ବୋଇଲେ ହେଥିଲେ ଜୁସ୍ ପିଇ ଦେଲେ ଭଲ୍ ଲାଗବା, ଥଣ୍ଡା ଲାଗବା। ହାଫ୍ କିଲୋ ଏଟା ଲେମନ୍। ତ ନାଇଁ ବୋଇଲେ। ତ ହାଇ ଫ୍ରେଣ୍ଡ, ତ ଆମେ ଫାଇନାଲି ହସ୍ପିଟାଲ ଭିତରେ ଅଛୁଁ ଇହାଦେ। ତ ଆମର୍ ପିହୁକେ ଟିକେ ଭଲ୍ ନି ଲାଗବାର୍ ବୋଲିଛନ୍, ବୁଲି ବୁଲି ଟିକେ ହଇରାଣ ହେଇଯାଇଛନ୍ ବୋଇଲେ ଟିକେ ଶୋଇ ଦେଇଛନ୍ ନାଇଁ କେଁ? କେନ୍ତା ଲାଗୁଛେ ହୋ ପିହୁ? କେନ୍ତା ଲାଗୁଛେ? ହାଁ? ହାଁ? ବୋଇଲେ ପିହୁ କହୁଛନ୍ ଅଥା ଲାଗୁଛେ ବୋଲୁଛନ୍ ବୁଲି ବୁଲି। ସେ କିଛି ଖାଇବାର୍ ନାଇଁ କିନି ବୋଇଲେ ହେଥିର୍ଲାଗି। ବୋଇଲେ ଏଇ ଟାଇମ୍ରେ ଏକା ତ ହେନ୍ତା ଲାଗ୍ବା ଏକା। ଆଉ ଇହାଦେ ଆମେ ଦେଖ ଉପରେ ଅଛୁଁ, ତ ତଲେ ସବୁ ନମ୍ବର ଚାଲିଛେ। ଆମେ ନମ୍ବର କରି କରି ପଲେଇ ଆସିଛୁ ଉପରକେ। ଆଉ ଦେଖିପାରୁଥିବେ, କିହେ ନେନ, ଆମେ ଖାଲି ଅଛୁ ଦୁଇ ଜଣ। ତ ଆଜ୍ଞା ତ ଆସବେ 11:30କେ ବୋଇଲେ, 11:30ଟାକେ ଆସବେ। ବହୁତ ଖରାରେ ଭାଇ, ବହୁତ ଇଏ ଲାଗୁଛେ, ତକଲିଫ ହେ ନା, ବହୁତ ମେହନତ ହେ। ତ ଦେଖୁନ୍ କାଣା ହଉଛେ ଯେ, ତବ ତକ୍ ମୁଇଁ ଯଦି ଆମେ ଯେତେବେଲେ ଡକ୍ଟର ଆସବେ, ସେୟାର କରମି ଆପଣଙ୍କୁ। ଭିତରକେ ତ ମୋବାଇଲଟା ଏଲାଉ ନାଇନ ନା। ବୋଲେ ବାହାରକେ ଗଲେ କାଣା, ଖାଲି ଚେକଅପ୍ ଲାଗି ଆସିଛୁଁ ଯେ, ଅଲ୍ଟ୍ରାସାଉଣ୍ଡ ନାଇଁ, ଖାଲି ଚେକଅପ୍ ଲାଗି ଆସିଛୁଁ। ଗଲା ମାସ ତ ଅଲ୍ଟ୍ରାସାଉଣ୍ଡ କରିଥିଲି। ତ ଇହାଦେ ମୁଇଁ ଖାଲି ଚେକଅପ୍ କରାବାର୍ ଲାଗି ଆସିଛେଁ, କାଏଁ ହେଲେ ବୋଲେ ଭାତ୍ ପଖାଲ୍ ଖାଇବାର୍ ନାଇଁ କିଛି। ଦୁର୍ବଳ ଲାଗୁଛେ, ଜାଣା ଖାଇଲେ ବି ଇଟା ଲାଗୁଛେ, ତ ଜାଣିଥିବ ଏଇ ଟାଇମ୍ରେ ତ ଏନ୍ତା ହେବା ଏକା। ବୋଇଲେ ପିକୁ ଦେଖୁନ୍ ଶୋଇଛନ୍। କେନ୍ତା ଭଲ୍ ଲାଗ୍ବା କେନ? ପିଉ, ପିଉ, କେନ୍ତା ଲାଗୁଛେ? ତ ଲାଇଟ୍ ବି ନାଇନ, ଫ୍ୟାନ୍ ଚଲେଇ କରୁଛେ। କାଣା ଖାଇବ କେଁ? କାଣା ଖାଇବ? ହାଁ? ନାଇଁ କହ? ଫାଇନାଲି କିଛି ନାଇଁ ଖାଏ ବୋଇଲେ। ଆଉ ଦେଖୁନ୍। ତ ଠିକ୍ ଅଛେ ଆଜ୍ଞା। ତ ଆଜ୍ଞା ଯଦି ଆସବେ, ମୁଇଁ ଡକ୍ଟର ଚେକଅପ୍ କରାଲା ବେଲେ କାଣା କାଣା ହେଲା, କାଣା ହଉଛେ, ଭାତ୍ ଲାଇନି ଭାତ୍ ଖାଇବା, ତ ସବୁ ମୁଇଁ ବତାମି, ଚାଲୁ। ହାଇ ଫ୍ରେଣ୍ଡ, ତ ଫାଇନାଲି ଆମେ ମିଲ୍ କରି ସାରଲୁ। ଆରୁ ବେଶୀ ବହୁତ ଖରା ହଉଛେ ବୋଇଲେ ପଲେଇ ଆସ୍ଲୁ। ଇହାଦେ ଆର୍ ଘରକେ ଯିବାର୍ ଲାଗି ପୁରା ବାହାରେ ଯାଇ ନି ହୁଏନ ବୋଇଲେ ଆମେ ଇହାଦେ ବଲାଙ୍ଗୀରରେ ହିଁ ରହିଯିମୁ। ତ ଚାଲୁନ୍, ଇହାଦେ ସପିଂ କେଠି ଯିମା, ବିଶାଲ ମେଜରମେଣ୍ଟ ସପିଂ ଘରେ। ତ ଆମର୍ ପିହୁ ତ ଗଲେନ, ଆରୁ ମୁଇଁ ଯାଉଛେଁ, ଚାଲ। Tell me if you're hurt and I'll be there. Carry you away to the promised land. Feel your heartbeat and don't be scared. 'Cause I'll be there. Yes, I'll be there. You and I, we can fly anywhere you wanna go. Find a place we can hide. We can make it on our own. Go along for the ride. To the stars, just follow. You and I, side by side, dancing in your halo. You and I, we can fly anywhere you wanna go. Find a place we can hide. We can make it on our own. Go along for the ride. To the stars, just follow. You and I, side by side, dancing in your halo. Dancing in your halo. Like a fever taking over, it's burning. You're so stuck in your head, think I'm leaving. In your mind, I know that you're hurting, but I'll be there. Yes, I'll be there. You and I, we can fly anywhere you wanna go. Find a place we can hide. We can make it on our own. Go along for the ride. To the stars, just follow. You and I, side by side, dancing in your halo. You and I, we can fly anywhere. ଭଲ୍ ଲାଗ୍ବା କେଁ? ବର୍ଷା ଲାଗିଗଲା। ହାଇ ଫ୍ରେଣ୍ଡ, ତ ଦେଖୁନ୍, ଇହାଦେ ଦହିବରା, ଦିନ 2ଟା ହେଲାନ, ଦହିବରା ଖାଉଛେଁ। 2ଟା ହେଲାନ ଦହିବରା, କେନ୍ତା ଭଲ୍ ଲାଗୁଛେ? ତ ଫାଇନାଲି ଆମେ ରହିଗଲୁ ଖରା ଦିନ ବେଲେ, ଇହାଦେ ବହୁତ ଖରା ହଉଛେ, ଯେଇ ନି ହେବା। ତ 5ଟାରେ କେ ଯିବାର୍ କେ ପଡ଼ବା ନ। ବହୁତ ଖରା ହଉଛେ, ଦେଖୁନ୍, ଖରା ତ ବହୁତ ହଉଛେ। ଏଟା ଗୁଟେ ଦହିବରା, ଏଟା ବୋଲେ ଦହିବରା ନୁରୁ ନୁରୁ ପୁରା ସକାଲୁ ଦହିବରା ନୁରୁଥିଲୁ, ବାକି ଦହିବରା ନି ବହୁତ ଦିନ। ତ ଇହାଦେ ଯାଉଥିଲୁ ନୂଆ ବସ୍ ଷ୍ଟାଣ୍ଡ କେ, ତ ଇନ ଗୁଟେ ଦହିବରା ଠେଲାଟେ ଲାଗିଥିଲା ବୋଲେ ଖାଇଦେଲି। ଦହିବରା ବହୁତ ଇଚ୍ଛା, ମୁଇଁ ତ ଆଉ ନି ଖେନ। ତ ଦେଖୁନ୍, ଇହାଦେ ଆମେ ନୂଆ ବସ୍ ଷ୍ଟାଣ୍ଡ କେ ଯିମୁ। ତ ନୂଆ ବସ୍ ଷ୍ଟାଣ୍ଡର କି ଦେଖାମା। ଫ୍ରେଣ୍ଡସ୍, ତ ଦେଖୁନ୍, ଦେଖିପାରୁଥିବେ ନୂଆ ବସ୍ ଷ୍ଟାଣ୍ଡ ପଳେଇ ଆସିଛି। ଆଉ ବହୁତ ଖରା, ଜୋର ଖରା ହଉଛେ ବୋଲେ ନୂଆ ବସ୍ ଷ୍ଟାଣ୍ଡ ପଳେଇ ଆସିଛି। ତ ଦେଖୁନ୍ ଲୋକେସନ୍, ଆଉ ଦେଖୁନ୍ କେହୁ କେହୁ। ତ ନୂଆ ବସ୍ ଷ୍ଟାଣ୍ଡ କେନ୍ତା ଲାଗୁଛେ ଲୋକେସନ୍? ବହୁତ ବଢ଼ିଆ ଲାଗୁଛେ। ତ ଭିତରକେ ଯାଉନ୍, ଟିକେ ରେଷ୍ଟ ନେମା। ବହୁତ ଖରା ହଉଛେ ନା, ଖରା ତ ବହୁତ ହଉଛେ। ଚାଲୁନ୍। ଓ ଭାଇ। ଭାଇ, ବୋତଲ। ପଇସା ଆଉ। ଦିଦି, ଗୋଟେ ପାଣି ବୋତଲ ଦେଲ। ଆଉ ଥଣ୍ଡା ନା? ତ ହାଇ ଫ୍ରେଣ୍ଡ, ତ ଆଜି ଦିନଟା ହିଁ ବସ୍ ଷ୍ଟାଣ୍ଡ ଆଡ଼େ କଟିଗଲା। ଦେଖୁନ୍, ବହୁତ ଖରା ବି ହଉଛେ। ତାହେଲେ 5, 4:30 ହେଇଗଲାନ, ଖରା ପଡୁଛେ। ତାହେଲେ ବୋଇଲେ ବସ୍ ଷ୍ଟାଣ୍ଡ ନ ଆମେ ନ୍ୟୁ ବସ୍ ଷ୍ଟାଣ୍ଡ ନ ରହିଯାଇଛୁ। ତ ବାହାରକେ ବି ବାହାରି ନି ହେବା, ବହୁତ ଗରମ ଲାଗୁଛେ। ଦେଖୁନ୍ location, new bus stand, new bus stand ନ ହିଁ ରହିଗଲୁ ଆମେ। ବୋଇଲେ କାଣା, ଏତେ ଖରା ହେଲା ଯେ, ଏତେ ଜୋରରେ ଖରା ହେଲା ଯେ ଯେଇ ବି ନି ପାରଲୁ। ତ ଆମର୍ ଭିଡ଼ିଓଟା ଏତ୍କି ଥିଲା। ତ ଭିଡ଼ିଓ ଭଲ୍ ଲାଗଲେ ଲାଇକ୍ କରବେ, ସେୟାର କରବେ ଏଣ୍ଡ କମେଣ୍ଟ କରବେ। ତ ଭିଡ଼ିଓ ଏତ୍କି ଥିଲା, ନେକ୍ସଟ ବ୍ଲଗ୍ ଭେଟ୍ ହେମା। ତବ ତକ୍ ଜୟ ମା ସମଲେଇ।